ଆମେ ଗରିବ ଦୁଖୀ ଲୋକ ଦେଖ, ହଁ, ତାଲଭଟା ପଡ଼ାନ ଅଛି। ସାର୍ ଦେଖ, 11 ବାଜିଥିଲାନ, ଲଢୁଥିଲେ, ଆମେ ତ ନାଇଁ ଜାନି କାହାକିର ଝଗଡ଼ା। ମୁଇଁ ପଢ଼େଇ କରି ଆସଲା ବେଲେ ଇମାନେ ମାନେ ଲଢୁଥିଲେ। ତେହରୁ ଆମେ 11 ବଜେ ଆମେ ଖାନା ପିନା କରିକିନା ଆମେ କାଣା ତ ଆମର ଲାଟ୍ରିନ୍ ବାଥରୁମ୍ ନାଇଁନ, ଆମେ ତ ବାହାରକେ ହିଁ ହାତ ଧୁଇ ବାହାରମୁ। ବେଲେ ଇ ଛୁଆଟା ଯାଇଥିଲା କପଡ଼ା ସେଟା ଆନି। ବେଲେ ଇତାକେ ସେମାନେ ଧଡ଼ାଧଡ଼ ପଲେଇ ଆଇଲେ। ବେଲେ ସାର୍, ଝନେ ଡାଇରେକ୍ଟ ପଲେଇ ଆଇବା, ଆମେ କେନ୍ତା ଘର ଭିତରକେ ଢୁକମୁ ସାର୍? ହଁ, ଟିକେ ବି ତ ଟାଇମ୍ ଲାଗବା କି ନାଇଁ ଲାଗବା ଆମକେ? ଟାଇଟ୍ ଗୁଡ଼ତେ ଗୁଡ଼ତେ ପୁରା ସାର୍ ମାନେ ଆସିଗଲେ। ଆର୍ କେଡ଼େ କେଡ଼େ ମେଢା ଧରିଥିଲା, ଆମର ଟାଇଟ୍ ନ ମାଇଲେ। ମୋର୍ ଭଞ୍ଜା ଖାଉଥିଲା, ତାର୍ ଭାତ ତୁନ ମାରି କରି ସବୁ ପୁରା କେନ୍ତା କରିକିନା, ମୋର୍ କାକା କିଛି ନାଇଁ କରି, ମୋର୍ କାକା ଟିଭି ଦେଖୁଥିଲା, ସେଟାକେ ଗନ୍ଦା ଗାଲି ଦେଇ କରି ସେଟାକେ ପୁରା ଘିଚି କରି ନେଇଛନ୍। ଆମେ ନାଇଁ କହୁଥିଲୁ। ଆର୍ ପୁଲିସ ମାନେ ମାରିଛନ୍, ଜେଣ୍ଟସ ପୁଲିସ ମାରିଛନ୍, ଲେଡିଜ ପୁଲିସ ଖାଲି ଯୁଡ଼େ ଥିଲେ, ବାକି ସବ୍ ଜେଣ୍ଟସ ପୁଲିସ ଥିଲେ। ଇଟା ହକ୍ ବନୁଛେ ଯେ ଆମକେ ମାରବେ? ଇ ଛୁଆକେ ମାରଲେ, ଆର୍ କହୁଛନ୍ ମିର୍ଗି ବେମାର ହେଇଛେ, ଇଲାଜ କରବେ କହ, ମିର୍ଗି ବେମାର ହେଇଛେ। ପୁଲିସ ପିଟିଛେ, ଆମେ ଦେଖିଛୁ, ପିଟିଛେ ପୁଲିସ। ଆର୍ ଯେତେବେଲେ ମୋର୍ ଭାଇ କହଲା, ଆମେ ମିଡିଆକେ ଡାକମୁ, ବିନା କସୁରରେ କାହିଁ ମାରୁଛ? ତାହାକେ ପାଞ୍ଚଟା ପୁଲିସ ଆଇ କରି ମାରିଛନ୍ ସାର୍। ପାଞ୍ଚଟା ପୁଲିସ ଆଇ କରି ମାରିଛନ୍ ସାର୍। ମୋର୍ ବହେନ ନଉଥିଲା। ଯାଇଥିଲେ, ଆର୍ ଘିଚି ଘିଚି। ଗାଡ଼ି ନ ଜାଗା ନାଇଁ ହେଲା, ବାଇକ୍ ନ, ସ୍କୁଟି ନ ଜାଗା ନାଇଁ ହେଲା। ସାର୍, ବହୁତ ମାରିଲେ। ହଁ। ଘରକୁ ଢୁକିବାର ନାହିଁ, ତାକୁ କୁଆଡ଼େ ନେଇକି ଯାଉଛୁ କହିକି ମାରୁଥିଲେ, ହସ୍ପିଟାଲ ନେଇକରି ଯାଉଥିଲେ ସାର୍। ହଁ, ସାର୍। ମେଡିକାଲ ନଉଥିଲେ ସାର୍। ମେଡିକାଲ ନେଇକରି ଯାକୁ ଯାଉଥିଲୁ, ପୁରା ପଛାଡ଼େ ପଛାଡ଼େ ପୁରା ପିଟି ଦେଲେ ପୁରା କେତେ। ସେ ମୋର୍ ଭାଞ୍ଜିକେ, ମୋର୍ ଦାଦାକେ ବି ପିଟିଛନ୍ ପୁରା। ଦୁହେଁ ଯେ ଲେଡିଜ ଯୁଡ଼େ ଥିଲେ। ଆଜ୍ଞା, ବିନା କାରଣରେ ଆର୍ମି ପୁଲିସ ମାନେ 50-60ଟା ପଡ଼ାକେ ଢୁକି କରି ସମସ୍ତଙ୍କୁ, ଲେଡିଜ ମାନଙ୍କୁ ପିଟିଛନ୍। ଆଉ ପୁଲିସ ମାନେ ଆମକୁ ସାହାଯ୍ୟ କରବାର ଛଡ଼ା ସେମାନେ ଉଲ୍ଟା ଆମକୁ ପିଟିଛନ୍, ବେକସୁର ମାନଙ୍କୁ ସେମାନେ ପିଟିଛନ୍। ହଁ, ସେମାନେ ଇଆଡ଼େ ମାନେ ପିଟିଛନ୍ ଥ୍ରୀ ଷ୍ଟାର। ସେମାନେ ଆମେ ସବ୍ ପୁଲିସ ପ୍ରଶାସନ ସବ୍ ନିଶା ଦ୍ରବ୍ୟ କରୁଅଛନ୍, ଆଉ ପଡ଼ାକେ ଢୁକିରି ବିନା ମତଲବରେ ପିଟୁଛନ୍ ସମସ୍ତଙ୍କୁ। ଆଉ ଅଚାନକ କର୍ଫ୍ୟୁ ଅର୍ଡର ଦେଇ ଦେଇଛନ୍ ପଡ଼ାରେ। ଇ ସାର୍ ମାରୁଥିଲେ, ହେନ ଯେନ୍ କଥା ଲାଗୁଛନ୍, ଇ ସାର୍ ମାରିଛନ୍ ତାକେ। ଏ ସାର୍ ପୁରା ଏନ୍ତା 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 ହେଇଯାଉଥିଲା ସାର୍, ଚାଲି ବି ନାଇଁ ପାରୁଥିଲେ। ପୁଲିସ ଆନ୍ ବେଲେ ଜାଣା ପାରବେ ତାର କରବେ କାଏ? ହେଁ? ଆମେ ଗରିବ ହଉ, ତା ବୋଲି ଜାଣା କରବେ ତାର ସହେମୁ କାଏ? ହେଁ? ଇତାକୁ କହ ଆମର ହେଲ୍ପ କରବେ। ଯେତେ ଆମର ପଡ଼ାର ଭାଇ ମାନେ ଅଛନ୍, ଯେତେ ମଉସା ମାନେ ଅଛନ୍, ବିନା ଫାଲତୁରେ ଯେନ୍ ଦୁକାନ ସବକୁ ବାହାର କର। ଆର୍ ଏତାକୁ ନାଇଁ ବାହାର କରବେ, ଆମେ ଏନୁ ଯାଉନି। ମାରଲେ ମାର ଖାଏମୁ, ଲେକିନ୍ ଆମେ ଯାଉନି। ଜବ ତକ୍ ଆମର ଭାଇ ମାନକେ, ମୋର ବାପା ମାନକେ ଜବ ତକ୍ ନାଇଁ ଛାଡ଼ବେ, ଆମେ ଯାଉନି ଏନୁ। କହିଦିଅ। ଜେଲରେ ରଖି। ଆରେ ଜିନ୍ ଆମର ସାଥ ଦେବାର ଛାଡ଼ି ଆମକେ ଝୁଟା ଇଲଜାମ କହୁଛନ୍। ଆର୍ ଡରଉଛନ୍, ଆମକେ ଡରଉଛନ୍। ଯାଇଥିଲେ। ଇହାଦେ ଆଜ୍ଞା ଯାଇଥିଲେ। ଏ ଭସଡ଼ି ବୋଲୁଛନ୍। କାଁ ହେଲା ଆଜ୍ଞା ବୋଲେ, ଏ ଭସଡ଼ି ଚୁପ୍ ବୋଲୁଛନ୍। ହାଁ? ଆମର ତମେ ନ୍ୟାୟ କରିଦେବ କି ଆମକେ ରେଣ୍ଡି ବେଧେଇ କରି ହୁଡ଼ବ? ମୋର୍ ଛାତିର୍ କପଡ଼ାକେ ଧରି କରି ମତେ ଘେଚରାତେ, ମୋର୍ ବର୍ ଚಡ್ଡି ପିନ୍ଧିଛନ୍, ବୁଢ଼ା ଲୋକ୍ ଉଚୁଛନ୍, ତାହାକେ ଘେଚରାତେ। ଆ ଦେଖ। ବିନା କାରଣରେ ପିଟିଛନ୍। ଇଟା ପୁଲିସ ମାରିଛେ ଆଜ୍ଞା, ଘର୍ ଢୁକି କର ମୋର୍ ଭାଇକେ, ମୋର୍ ବାପାକେ। ମୋର୍ ବାପା ଚಡ್ଡି ପିନ୍ଧି କରି ଥିଲା, ଚಡ್ଡି ପିନ୍ଧି କର। ଜଷ୍ଟ ତିନି ବାପେ ଆମେ ଖାଇଥିଲୁ। ଜଷ୍ଟ ସାର୍ ଦେଖନ୍, ଝଗଡ଼ା ହେଇଛେ ତାଲଭଟା ପଡ଼ାନୁ, ଆମେ ତ ଜାନି ନାଇଁ। ଆମର୍ କ୍ୱାର୍ଟର ଆମେ ବନ୍ଦ କରି ଖାଇଛୁ। ଏକ ଲାତ ପୁଲିସ ମାରଲା, ଏଣ୍ଟ୍ରି ପହଲା କଲା। ମୋର୍ ବାପା କହେଲେ, "କାଁ ହେଲା ସାର୍, କାଁ ହେଲା?" ଇ ଶଲାକୁ ବି ଧର, ନେଇକରି ଚାଲ ଥାନାକୁ କହୁଛେ ସାର୍। ଲୁଙ୍ଗି ଲୁଙ୍ଗା ଖୋଲି କରି ମତେ ସାର୍ ମାରିଛେ, ମୋର୍ ଭାଇକେ ବି ମାରିଛନ୍, ମୋର୍ ମିସେସକେ ମାରିଛନ୍, ମୋର୍ ବୁହେନ୍ ପ୍ରେଗନେଣ୍ଟ ଅଛେ, ତାକେ ଠେଲି ଦେଇଛନ୍ ସାର୍। ବାଡ଼ି ହୁଦା ସାର୍। ଇଟା ଏନ୍ତା ନ୍ୟାୟ ମିଲୁଛେ କାଁ ଆଜ୍ଞା? ଇତାର ସେ ବ୍ରେନ୍ ନ ଟିକେ ଖରାପି ଥିଲା ଯେ କଳିଙ୍ଗ ହସ୍ପିଟାଲ ନ 4 ମାସ ତଲକ ଭର୍ତ୍ତି କରିଥିଲୁ। ଘରକେ ଢୁକି କରି ତାକେ ମାରିଛନ୍ ବହରେ କରି, ସେଟା ବି ମାରିଛନ୍ ଯେ କିନେ ପୁରା ବେହୋସ ହେବାର ତଲକ ମାରିଛନ୍, ବାଲୁ ଠାନେ ପକେଇ କରି ମାରିଛନ୍। ହଁ, ଆର୍ ଏଛେନକା କହେଲା ବେଲେ ଆଜ୍ଞା କହୁଛନ୍ କି ମୁର୍ଗି ବେମାର ଅଛେ ବୋଲି, ତାର ବ୍ରେନ୍ ନ ଖରାପ ଅଛେ, ମୁର୍ଗି ବେମାର ବୋଲି। ଇନ ସାର୍ ଗୁଟେ ଅଛେ, ରାତି ଯାଇଥିଲା ଯେ ମୁଇଁ କହେଲି, ମୋର୍ ଝିଅ କାଣା କଲା ଯେ ମାଇଲ ବୋଲି। କାଁ ବୋଇଲେ, ତୁଇ ବେଶୀ କଥା କହୁଛୁ, ଭିତରକେ ଯା, ନହେଲେ ତତେ ଫେର୍ ବଢ଼ାଇମୁ ବୋଇଲେ। କାଇଁ ବୋଇଲେ ସେ ସାର୍ ଏଛେନ୍ ଇନ ଭାଷଣ ଦଉଥିଲେ ସେ ସାର୍। ହଁ, ହେନ୍ତା କହେଲେ। ଦେଖ, ଇତାକେ ମୁର୍ଗି ବେମାର ହେଇଛେ। ହଁ, ତାର କାଗଜ ପତ୍ର ସବୁ ଆନିଛେ। ଇ ଅଣ୍ଟା ଇତାରେ ବିଚରେ ଚାଟ କରି ନାଇଁ ପାରବାରି। ଏନ୍ତା ମାରିବେ ତାକେ। ଦେଖ ତ, ଚାଲି ନାଇଁ ପାରବାର। କିଛି ହେଇଗଲେ ମୁଇଁ ଗରିବ ଲୋକଟେ, ମୁଇଁ କୁଲି ମଜୁରୀ କରୁଛେଁ, ଇତାକେ କିଛି ହେବା ଏଛେନ୍ କେନ୍ତା ଭୁବନେଶ୍ୱର ନେମି କୁହ ତୁମେ? ତାର ମା ନାଇଁ। ହଁ? ତାର ମା ଆକ୍ସିଡେଣ୍ଟ ନ ଏବେ ଏବେ ଖରାପ ହେଇଗଲା। ଆଉ ମୋର୍ କିହେ ନାଇଁ ଆଘେ ପଛେ। ଆଉ କାଲିକା ଡକ୍ଟର ନିକେ ନେଇଥିଲେ ବେଲେ ଡକ୍ଟର ନୁ ଫେର୍ ଦେଖେଇ କରି ଆନିଛନ୍, ଆଜି କାଗଜ ପତର ଧରିଛେ। ଭଲ୍ ନାଇଁ ହେବା ବେଲେ ଆଡମିଟ କରବ ବୋଲିକରି କହିଛନ୍। ଆର୍ ମୁର୍ଗୀ ବେମାର ବୋଲୁଛନ୍ ସେ ସାର୍। ସେ ମୁଟୁଟା ଗୁଟେ ଯେନ୍ ମେଛା ଧରିଛନ୍, ରାତି ଯାଇଥିଲେ, ସେମାନେ କହୁଛନ୍। ହଁ, ପୁଲିସ। ଆପଣମାନଙ୍କୁ ଯେତେବେଳେ କୁହ ତ ଟିକେ, ହଁ, ଯେନ୍ କଥା ଲାଗି ଫେସଲା କରି ଆଇଥିଲୁ, ଆମକୁ ତ କିଛି ସାବୁତ ପ୍ରୁଫ ନାଇଁ ମିଲଲା। ଇଟା ଖାଲି ନାକେ ଖାଲି ଆଇ କରି ଆମେ ଇନ ଖାଲି ମୁହଁ ଯାହା ବାଜୁ ପବନ ଖରାପ କରୁଛୁଁ। ସେ ପୁଲିସ ମାନେ ବି କହୁଛନ୍, ଉଲ୍ଟା ଆମକୁ ମାରଲ ବୋଲୁଛନ୍। ଆମେ ଦେଖଲା ବେଲେ ତାହାକୁ ହାତ ବି ନାଇଁ ଲଗେଇ। କାଣା ହେଲା ସେଥିର କାରଣ ଯେ ଆମେ କିଛି ଜାନି ବି ନାଇଁ। ଜବରଦସ୍ତି ଦେଇକରି ଆମକୁ ଘରେ ମାରିଛନ୍, ପିଟିଛନ୍, ସବୁ କରିଛନ୍। ଆର୍ ଆମର ପିଲାମାନଙ୍କୁ ସବକୁ ଥାନାନ ଢୁକେଇଛନ୍। କାଲ୍ ରାତି ବାସୁ ଝଗଡ଼ା ଲାଗଲା। ସେ ମଦ ବିକସି, କରସ ବିକସି, ଗଞ୍ଜେଇ ବିକସି, ଟାବଲେଟ ବିକସି, ପିଲାମାନକେ ଆମର ପଡ଼ାର ବରବାଦ କରୁଛେ। ଆଉ ପିଲାମାନେ କେ କେ କାଣା କହିଥିବେ, କାହାର ସାଙ୍ଗେ ଝଗଡ଼ା ଲାଗଲା, ଆମେ ଜାନି ବି ନାଇଁ। ଆମେ ତ ଘରେ ଅଛୁ, ଛକରେ ଝଗଡ଼ା ଲାଗଲେ, ବେଲେ ସେ ତ ଚିହ୍ନିଛେ ପିଲାମାନକେ, ପଡ଼ାକେ ଢୁକି କରି ତାକର ଘର ମାନେ ତ ଦେଖିଛେ, ସେମାନଙ୍କର ସାଙ୍ଗେ ଝଗଡ଼ା ଲାଗିଥିତା କି ନାଇଁ, ଲାଗିଥିତା କି ନାଇଁ ତାକର ସାଙ୍ଗେ? ମା ବହେନ ସମସ୍ତଙ୍କେ କାଁ କରି ମାରଲା, ଫୋର୍ସ ଡକେଇ କରି। ଓ ପୁଲିସକେ ମୁଇଁ ଘିନିଛେ, ତମେ କାଣା କରବ ବୋଲୁଛେ। ନିର୍ଦୋଷୀ ପିଲାମାନକେ, ନାଇଁ ପଢ଼ଲା ଛୁଆମାନକେ, ହଁ ଦେ, ଆମର ହ୍ୟାଣ୍ଡିକ୍ୟାପ୍ ଛୁଆ ହେନ ବସିଛେ, କଥା କହି ନାଇଁ ପାରବାର, ମା କହି ନାଇଁ ପାରବାର, କିଛି ଏଡ଼େଟେ ହେଲାନ, ଫେର୍ ବି ସେ ଛୁଆକେ ମାରି ଦେଇଥିଲେ, ବେହୋଶ କରି ଦେଇଥିଲେ। ପୁଲିସ, ଆର୍ମି ପୁଲିସ, ହ୍ୟାଣ୍ଡିକ୍ୟାପ୍ ଛୁଆକେ ବି ମାରଲେ, ପବ୍ଲିକକେ ବି ମାରଲେ, ସବକେ। ହାଦେ ମୋର ବହେନ ଗୁଟେକେ ମାରି, ଘରେ ଥିଲା, ଘର ଢୁକି ଢୁକି ସବୁ ମା ମାନକେ, ଆମକେ ବି ମାରିଛନ୍। ଦରବଜା ମାନେ ଭାଙ୍ଗି ଦେଇଛନ୍ ସବକର। ଲେଡିଜ ପୁଲିସ ଯୁଡ଼େ ମାତ୍ର ଥିଲେ, ଆର୍ ସବୁ ଫୋର୍ସ ଥିଲେ, ଆର୍ମି ଫୋର୍ସ। ଗୁଟେ ଗାଡ଼ି ଯାଇଥିଲେ। ଆଉ ପୁରା ପଡ଼ାକେ ଆକ୍ରମଣ କରିଛନ୍। ଆଉ ଦୌଡ଼େଇ ଦୌଡ଼େଇ ସବୁ ପିଲାମାନକେ ମାରିଛନ୍ ଆଉ ଘର ଢୁକି ଢୁକି ନେଇ ଯାଇଛନ୍। ହଁ। ଢୁସି ଢୁସି ବାହାର କରିଛନ୍। ଆମର ଟାଟି ଉପରେ କବାଟ ପୁରା ଭାଙ୍ଗି ଯାଇଛି, ଦୁଇ କବାଟ, ଦୁଇ ଘର। ମୋର ପୁଅ ଶୋଇଥିଲା, ମୋର ବୋହୂ ଶୋଇଥିଲା, ଛୁଆ ଧରିକରି। ବେଲେ ଆମକେ ନ୍ୟାୟ ନାଇଁ ମିଲବାର ଆଜ୍ଞା। ବେଲେ ଆମେ କୋର୍ଟକେ ଯିମୁ, ନ୍ୟାୟ ମାଗମୁ ବୋଲୁଛୁଁ। ବେଲେ ସେ କୋର୍ଟକେ ବି ଯାଇ ନାଇଁ ଦେବାର ପୁଲିସ ବାଲେ। ଆମକେ ଛେକୁଛନ୍। କାଁ କରି ଛେକବେ? ଆମେ ଯେନକେ ନ୍ୟାୟ ମିଲବା ସେନକେ ଯିମୁ। ଆମେ ମାର ଖାଇଛୁ, ଛୁଚା ପିଛେ କାଁ ହେଲା ଯେ? ଆମେ ରୁଡ଼ା ଠିଆ ହେଇଥିତୁ ବେଲେ ମାରିଥିତେ, ଯେ ଲାତ ଦେଇଥିତା। ଆମେ ଘର ଭିତରେ ଢୁକି ଢୁକି ଖାଉଥିମୁ, ସେତେବେଲେ ମାରବେ। ମୋର ବଞ୍ଜିଆ ବର୍ଥଡେ ଥିଲା କାଲି ମୋର ପୁଅର। ବେଲେ ମୋର ବଞ୍ଜିଆ ସେ ବର୍ଥଡେ ବୁର୍ଥଡେ ସରଲା, କେକ୍ କୁକା କାଟି ସାରଲେ, ଆଉ ପୁଲିସ ଢୁକଲେ ଯେତେବେଲେ ଆମର ଭିତରକେ, ଆଜ୍ଞା ମୋର ପୁଅର ବର୍ଥଡେ ଅଛେ, ମୁଇଁ କିଛି ନାଇଁ କରି ଏଛେନ୍ କାମରୁ ଆଇଲି ବୋଇଲେ। ଖାଉଥିଲେ ତାହାକୁ, ସେଟା କହୁଛନ୍ ନା, ତାହାକେ ବାଲ୍ ଘିଚି ଘିଚି ପୁରା ମାରି ମାରି ନେଇଗଲେ ଆଜ୍ଞା, ଆମର ଘର ଭିତରୁ। ଘର ଭିତରୁ ନେଇଛନ୍ ମୋର ପୁଅ ମାନକୁ। ସବୁ ପିଲାମାନକେ ଘର ଭିତରୁ ନେଇଛନ୍। ସବୁ ପିଲା।